ତୁଚ୍ଛ ମାୟା ସଂସାର। ଆର୍ କେହି ନୁହେଁ କାହାର। ଆସିଛୁ ଯେନ୍ତା ଏକଲା ହେଇକରି ମା ତାର ଗର୍ଭରୁ, ଗଲା ବେଲେ ବି ହେନ୍ତା ଏକଲା ଯିମା ଗୋ ମାମୁଁ, ଜାନିଛ କି ନି? ଏକଲା ମୁଁ କାହିଁ ଯାତି? କାହାକେ ସେ ନେବ? ଧନକେ, ଧନକେ। ଆମର ନନୀକେ। ହଁ, ହଁ। ଯେ କେନ୍ତା କରି ନେବ କହ ତ? କେନ୍ତା କରି ନେମି ବୋଲଛ? ଗଲା ବେଲେ ଯେନ୍ ଉପରକେ ଯେନ୍ ଯାସନ୍ ତ। ପାଇ କରିକେ ନେମି ହୋ। ଯେ କେନ୍ତା କରି ମରବାର ଯିବ କହ ତ, ଆମର ନନୀକେ ନେବ? ଏକଲା ଏକଲା ତ ନାଇଁ ମରି ହୁଏ। ହଁ। ହଁ? ହଁ, କେନ୍ତା କରବ? ଯେ ଗୁଟେ ସାଙ୍ଗେ ଆମେ 505, 505 ତୁହି ଲୁଗା 1010 ଠୁକି ଦେଇକରି ଜିଭ ଲମେଇ କରି ମରିଯିବ। ହଁ। ହେଲେ ଯେତେବେଲେ ମରି ମୁରା ଯିବ, ତମକୁ କେନ୍ତା କରବେ ଜାନିଛ? ମାତାର ଗର୍ଭରୁ ଯେନ୍ତା ଉଲଗ୍ନ ଅବସ୍ଥାରେ ଆସିଛ, ହେନ୍ତା ଉଲଗ୍ନ ଅବସ୍ଥାରେ ନେବେ ତମକୁ, ଜାନିଛ କି ନାଇଁ? ଗେଞ୍ଜି ଖଣ୍ଡେ ବି ନାଇଁ ଦିଅନ୍, କି ଆମର ନନୀକେ ଶାଢ଼ୀ ଯେନ୍ ପିନ୍ଧିଛନ୍, ଶାଢ଼ୀ ବି ନାଇଁ ଦିଅନ୍। ଏ ମା ଗୋ, ଇଟା ଆମର ଘରେ ଲୁକେ ପିନ୍ଧାନି କରୁ ବୋଲୁଛନ୍ ନା ଗୋ। ପିନ୍ଧାନି କଲାଟା ବି ନାଇଁ ଦିଅନ୍ ନା ଗୋ। ନାଇଁ ଦିଅନ୍। ନାଇଁ ଦିଅନ୍। ମତେ ଯେ ସେନ୍ତା କରି ମାତାରୁ ଗର୍ଭରୁ ଯେନ୍ତା କରି ଆଇଥିନା, ହେନ୍ତା କରି ଯିମା ବୋଇଲା ଔଷଧ ଲାଗୁଥିଲା। ହେନ୍ତା ନାଇଁ ସେ, ଯଦି ତମକୁ ନେବେ ବୋଇଲେ, ଉଲଗ୍ନ ଅବସ୍ଥାରେ ନେବେ ଆର୍ କେନ୍ତା କରବେ ଜାନିଛ? କେନ୍ତା କରବେ? ନେବେ ଆର୍ ତମକୁ ଯଦି ମରି ମୁରା ଗଲ ବୋଇଲେ ନେବେ ଆର୍ ଦେଇ ଦେବେ, ହଳଦୀ ତେଲ ବାଟି ବାଟି ପିସି ପିସି ମଖାବେ। କିଛି ନାଇଁ କରନ୍। ହଁ, ହଳଦୀ ତେଲ ତ ମଖାବେ। ଆର୍ ଯଦି ମରି ମୁରା ଗଲ ବୋଇଲେ ନେବେ ଆର୍ ତମକୁ ଦୁହି ଲୁକୁ ପୁଡ଼େଇ ଦେବେ। ଏ ବାବୁ, ତ ପୁଡ଼ା ପୁଡ଼ି ବୋଇଲେ ବଡ଼ା ଡର ଲାଗ୍ସି ହେ ନିଆଁକେ। ହେ ଅଙ୍ଗରାକେ ଦେଖିଲେ ମତେ ବଡ଼ା ଲାଜ ଲାଗ୍ସି ଗୋ। ଲାଜେ ହେସୁ? ଲାଜ ଦିଶୁଛି। ମୋଟା ପୁଡ଼ି ଯିବା ବସୁ ବା। ହଁ, କିଛି ନାଇଁ। ଯେ ଯଦି ଡର ଲାଗ୍ସି ବୋଇଲେ କାଣାକେ ତମକୁ ଡର ଲାଗ୍ସି? ମତେ ହେ ଉଙ୍ଗରାକେ ବଡ଼ା ଡର ଲାଗ୍ସି। ଯେ କେନ୍ତା ସେ କରବେ ତମକୁ ଯେ ନେବେ? ଗାଁଟେ କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ। ତାରପରେ? ତମ ନିନିକେ ଛତକା କରି ପକେଇ ଦେବେ। ହଁ। ଆର୍ ମତେ ହାମା କରି ପକେଇ ଦେବେ। କେନେ? ଖାପି ଦେବେ ଯେ, ଖାପି ଦେବେ ଯେ। ଅଚିନ୍ତା ମରମା ତୁହି ଲୁକ। ତାପରେ ଅଚିନ୍ତା ମରବ। ହଁ, ହଁ। ତମର ଲାଗି ଆଡ଼େ ଗଲାନ ଚିରି ହେଇଗଲା। ଚିରି ହେଇଗଲା। ହେ ଭଗବାନ। ମାମୁଁ ଗୋ, ହେନ୍ତା ନାଇଁ ସେ। ଆରେ ଯେନ୍ ମିଛ ମାୟା ସଂସାର କେହି ନୁହେଁ କାହାର। ସେଥିଲାଗି ମୁଇଁ କହୁଛେ, ମୋର୍ ପଇସା ବି ତ ଚିରି ହେଇଗଲା। ହେଲେ ମୋର ମୋର ବଲି କରି ଯେନ୍ ଘାଣ୍ଟି ହଉଛୁ, କିଛି ନାଇଁ ସେ ଗୋ ମାମୁଁ। ଆସିଛୁ ଯେନ୍ତା ଏକଲା, ଗଲା ବେଲେ ବି ଏକଲା ଯିମା, ସେଥିଲାଗି ମୁଇଁ କହୁଛେ। ଆର୍ ମୋର ମୋର ବଲି କରି ତୋର୍ ସରିଗଲା ନ ଦିନ। ଇ ମିଛ ମାୟା ଜାଲେ ପଡ଼ି କରି ସେ ହରି ନାମକେ ଭୁଲି ଗଲୁନ। ଆରେ ମୋର୍ ପାଗଳା ମନ ଭଜୁଥା ରେ ହରି ନାମ। ମାମୁଁ ଗୋ, ହେ ଛୁଟ୍ ଥିକା ଯିମା କାଁ ବୋଲଛେ। ହଁ ଗୋ ପିଲା, ହଁ ହେତିକା ଚାଲ। ଚାଲ, ହେତିକା ଚାଲ। ନନିଲେ, ଆରେ ମୋର୍ ପାଗଳା ମନ ଭଜୁଥା ରେ ହରି ନାମ। ସତେ ଲୋ ବନି, ଇ ଜୀବନଟା କେତେବେଲେ ଚାଲିଯିବା ଯେ ଇଥିର୍ କିଛି ଗ୍ୟାରେଣ୍ଟି ନାଇଁ ନ, ଜାନଛ କି ନି? ଗ୍ୟାରେଣ୍ଟି ଦେମି, ଫିରମି। ତମେ ଯେତେ ଦଉଛ ହେଥିଲାଗି କହୁଛେ, ଆରେ ମୋର୍ ମୋର୍ ବଲି କରି। ମୋର୍ ମୋର୍ ବଲି କରି ତ ସରିଗଲା ନ ଦିନ। ମୋର୍ ମୋର୍ ବଲି କରି ତ ସରିଗଲା ନ ଦିନ। ଆର୍ ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲୁନ। ଆରେ ମୋର୍ ପାଗଳା ମନ ଭଜୁଥା ରେ ହରି ନାମ। ଆରେ ମୋର୍ ପାଗଳା ମନ ଭଜୁଥା ରେ ହରି ନାମ। ଆରେ ମୋର୍ ପାଗଳା ମନ ଭଜୁଥା ରେ ହରି ନାମ। ଗର୍ଭରେ ଥିସି, ପୁଅ ହଉ କିମ୍ବା ଝିଅ ହଉ, ମାଗୋ, ମାଗୋ ବୋଲୁଥିସି ବଲ। ସେହି ଟାଇମରେ ଭଗବାନକୁ ପ୍ରାର୍ଥନା କରୁଥିସି ଯେ ପ୍ରଭୁ ଭଗବାନ, ଯେ ମତେ ବାହାର ଦୁନିଆକେ ବାହାର କରିଦେ। ଯେ ଚକୁ ଛୁରୀ ଭୁଜାଲି ପୁସି ପଡବି ବୋଲେ। କାଁ ହେଲା ଏଇ ଗର୍ଭ ଭିତରେ ମତେ କହ ଡହ କରି ମାରୁଛୁ ବୋଲସି। ଆର୍ ସେଇ ପ୍ରଭୁଙ୍କର୍ନୁ କର୍ଣ୍ଣ ମନ୍ତ୍ର ପାଇଥିସି, ଆର୍ ସତ୍ୟ କରିଥିସି ଯେ ବାହାରକେ ମୁଇଁ ବାହାରଲେ ମାତାର ଗର୍ଭରୁ ମୁଇଁ ସତ୍ୟ ଧର୍ମରେ ଯିମି, କିଛି ଅନୈତିକ କର୍ମ ନାଇଁ କରେ ବୋଲସି। ହେଲେ ଯେତେବେଲେ ବାହାରି ପଡସି କେନ୍ତା କରସି ଜାନିଛ? ଯେତେବେଲେ ବାହାରି ପଡସି, ଯଦି ଆଲ ମାଲ ଯଦି ପିଲାଟେ ହେଇଥିବା, ସୁନ୍ଦର ଟୁକେଲ ଦେଖିଲେ ହେଟେ ଧରିକିରି ପଲାବା। ଆର୍ ଟୁକେଲଟେ ହେଲେ? ଟୁକେଲଟେ ହେଲେ ଯେ ଉଧିଲିଆ ଭାଗି ଆଇବା। ହେନ୍ତା କାଏଁ? ସେଥିଲାଗି ସେ ମାତାର ଗର୍ଭ ଜ୍ଞାନର କଥା, ସତ୍ୟ ଯେନ୍ କରିଥିବାର କଥା, ସୁର କରବାର କଥା, ସେଥିଲାଗି ମୁଇଁ କହୁଛେ ଗୋ ମା, ମୁଁ ତମକୁ। ଆର୍ ସୁର କର ଥରେ ମନରେ ତୁଇ ଗର୍ଭ ଜ୍ଞାନ କଥା। ଆର୍ କେନ୍ କରମ ତତେ କରବା ଲାଗି ପଠେଇଛ ଜଗତ କରତା। ଆର୍ ସୁର କର ଥରେ ମନରେ ତୁଇ ଗର୍ଭ ଜ୍ଞାନ କଥା। ଆର୍ କେନ୍ କରମ ତତେ କରବା ଲାଗି ପଠେଇଛ ଜଗତ କରତା। କି ଜୀବନଟା ଛାଡ଼ିଥିବା ତ ଜଗତ ଲୀଳା ସାରି। ଥରେ କେନେ ଭଜୁଥାରେ ତୁଇ ରାମ କୃଷ୍ଣ ହରି। ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲୁ ନ। ଆରେ ମୋର୍ ପାଗଳା ମନ, ଭଜୁଥାରେ ହରି ନାମ। ଆରେ ମୋର୍ ପାଗଳା ମନ, ଭଜୁଥାରେ ହରି ନାମ। ନନିଲେ, ଏତ୍କି ତ ବୁଝେଇକିରି କହେନି। ଆରେ ନେଇ ଛାଡ଼ବେ କି ନାଇଁ ପଚର, ନାଇଁ ଯିମା ଆମ ଘରକୁ। ମାମୁକୁ, ଯେନ୍ତା ଯେନ୍ତା ନାଇଁ ଛାଡ଼ବ ପିଲା, ସମୟ।